ସୋ ହେ ଫ୍ରେଣ୍ଡ, ସମସ୍ତେ କେନ୍ତା ଅଛ? ଉମ୍ମିଦ କରୁଛେଁ ଭଲ୍ ଥିବ। ସବୁନୁ ବେଲେ ତୁମର ଭାଇନା ଜାନି ପକ, ମୋ ନାଁ ଯେ ସିନୁ, ଆଉ ତମେ ଦେଖୁଛ ସମ୍ବଲପୁରୀ ବ୍ଲଗ୍। ତ ଭାଇ, ଆନି ଆସିଛେଁ ଆମର ଗୁଟେ ନୂଆ ବ୍ଲଗ୍। ତ ମୁଇଁ ଗଲା ଥର ଗୁଟେ ପ୍ରାଙ୍କ ଭିଡ଼ିଓ ଛାଡ଼ିଥିଲି ଆରୋହୀ ସାଙ୍ଗେ, ତ ତାଙ୍କେ ବହୁତ ପ୍ୟାର ଦେଇଥିଲ। ବାକି ଆଜ୍ ମୁଇଁ ଆସିଛେଁ ରାଉରକେଲା, ଟିକେ କାମ ଟିକେ ଥିଲା, ରାଉରକେଲା ଆସିଛେଁ। ତ ଭାବଲି କିନି ଗୁଟେ ବ୍ଲଗ୍ଟେ ବନାମା। ତ ଯଦି ଏଖେନ୍ ଯାକର ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କର ତ ସବସ୍କ୍ରାଇବ୍ କରିଦିଅ, ଆଉ ବାକି ଭିଡ଼ିଓରେ ବନି ରହିଥା। ଯିମା ଆଉ ଦେଖମା, ଆମର ଭିଡ଼ିଓ ଷ୍ଟାର୍ଟ କରିବା। ସୋ ହେ ଫ୍ରେଣ୍ଡସ୍, ଆସିଯିମା ବ୍ଲଗ୍ ଉପରେ। ତ ମୁଇଁ ଏଖେନ୍ ଫିଲହାଲ୍ ଅଛେଁ ରାଉରକେଲାର ଜାନା ମାନା English medium school, ST Arnold school, ଯେନ୍ଟା କି ଝାରତରଙ୍ଗରେ ଅଛେ, କୁଲୁଙ୍ଗା ସାଇଡ଼େ। ଦେଖିପାର, ସ୍କୁଲର ନଜାରା କିଛି ଏନ୍ତା ଆଏସି, ST Arnold school, ଝାରତରଙ୍ଗ, ରାଉରକେଲା, କୁଲୁଙ୍ଗା ଏଷ୍ଟେଟ୍ ଏ। ତ ଇନୁ ଆଉ 7.2 କିଲୋମିଟର ଅଛେ TCI ଛକ୍। ତ ଭିଡ଼ିଓରେ ବନି ରହିତ, ଆମେ ଯିମା ସେ ଜାଗାକେ, ବ୍ଲଗ୍ ଏନ୍ଜୟ କର୍ମା। ଦେଖିପାରୁଥିବ, ଇଟା ରାଉରକେଲାର ରିଙ୍ଗ ରୋଡ ଏ। ତ ଆମେ ଏଖେନ୍ ଯାଉଛୁଁ ରାଉରକେଲା ବସ୍ ଷ୍ଟାଣ୍ଡ। ବସ୍ ଷ୍ଟାଣ୍ଡ ଟ୍ରେନ୍ ଷ୍ଟେସନର ପାଖେ ଅଛେ ପେନ୍ଥଲନ୍ ସପିଂ ମଲ୍, ଯେନ୍ ଜାଗାରେ କିଛି ସାମାନ ସପିଂ କରବାର ଅଛେ। ତ ଭିଡ଼ିଓରେ ବନି ରହିତ, କାଁ କାଣା ସପିଂ କର୍ମା ଦେଖବ, ଆଉ ପହଞ୍ଚି ଯାଉ ଆମେ ପେନ୍ଥଲନ୍କେ। ତ ଭିଡ଼ିଓରେ ବନି ରହିତ, ଆଗେ ଆଉ ବହୁତ ମଜା କରବାର ଅଛେ। ତ ଫ୍ରେଣ୍ଡ, ଆସଲା ଆମେ ଏଖେନ୍ ପେନ୍ଥଲନ୍, ତ ଢୁକି ଯାଉଁ ପେନ୍ଥଲନ୍ ଟିକେ। ଆସ। ତ ଫ୍ରେଣ୍ଡ, ଦେଖିପାରୁଥିବ, ଆମେ ଆସିଥିଲୁ ପେନ୍ଥଲନ୍ ସପିଂ ଲାଗି, ବଟ୍ ଏତେ କିଛି ପସନ୍ଦ ନି ଲାଗେ। ଏଖେନ୍ ଦେଖ, ଯେନ୍ଟା ବି କିନମୁ, ତମକେ ଅପଡେଟ୍ ଦେମୁ, ବନି ରହିତ ଭିଡ଼ିଓରେ। It's caught in the crossfire.